ହ୍ୟାଲୋ ଗାଇସ୍, ତ ଫାଇନାଲି ଇହାଦେ ଆମେ ଜାଲ୍ ହିଟଉଛୁଁ। ତ ଚାଲ ତମକୁ ଦେଖଉଛେଁ କେତେ ମାଛ୍ ଭାଇ, ଭାଇ ଗଜବ। ନେକ୍ସଟ ଭିଡିଓକେ ପୁରା ଜରୁର ଅଟକିବ ଭାଇ, ପାର୍ଟ 2 କର୍ମା, କାଏଁ କି ବହୁତ ଲମ୍ବା ହେଇଯାଇଛେ, ବହୁତ ମାଛ୍ ଧରିଛେ ଭାଇ। ଆଉ ପାର୍ଟ 2 ଦେଖବାର୍ ଲାଗି କମେଣ୍ଟ କରବ ହେଲା, ଯଦି ଦେଖବ ବେଲେ। ତ ଚାଲ ଦେଖା, ଆମର ଅଜିତ ଦେଖ, ଏ ଦେଖ, ଗଜବ ପୁରା ଭାଇ ମାଛ୍ କେଁ କେତେ ଲାଗି। ଯାହାକେ ଜରୁରତ ଅଛେ କି ନି, ଆମର ଯଦି ନୂଆପଡ଼ା ଡିଷ୍ଟ୍ରିକ୍ଟରେ ଯଦି ପାଖର ଆଖର ମାଣ୍ଡୋସିଲ ପାଖର ବେଲେ କମେଣ୍ଟ କରବ। ବହୁତ ଇଟା ଯେତେ ମାଛ୍ ଲାଗିଛେ ଦେଖ ପୁରା। ଇଟା ପ୍ରକାଶ ଏଠି ଜାଲ୍ ଖେଲିଥିଲା, ଆଉ ଗୁଟେ ଜାଲ୍ ହିଆଡ଼କେ ଅଛେ, ତାହେଲେ ହିଟାବେ ଇହାଦେ। ଆଉ ଦେଖ ପୁରା କେଜେ 2 କେଜି ପ୍ଲସ୍ ହେବା, ଆଉ ଦୁଇଟା ଜାଲ୍ ମିଶିକରି କହ ତ ପୁରା ଗନ୍ଥି ହେଇଛେ ନା। ଦେଖ ଯେତେ ମାଛ୍ ଯେ ଭାଇ, ଇଟା ଶୁଖା ମାଛ୍ ବିକବା କି ନି, ତାର୍ ବିହା ଦିନ କାମ୍ ଦେବା। ଇଟା ଶୁଖାବା କି ନି, ଅଷାଢ଼ ମାସ୍ ଇଟା ତ। ଆଜ୍ ଇଟା ପହଲା ମାରି ହେଇଛୁଁ, ବର୍ଷା ବି ବହୁତ ହି ଲାଗିନି, ବନେ ଟିକେ ହେଲା ବର୍ଷା ଯେ, ଆଜ୍ ଇଟା ପହଲା ମାରି ହେଇଛୁଁ। ଏହା ତ शुरुआत है, आगे देखिए क्या क्या होता है, वैसा बोल रहा है। ତ ଏଟା ଅଜିତ ହିଆଡ଼କେ ହିଟଉଛେ। ଇଆଡ଼କେ ଟିକେ ଏତେ କମ୍ ଲାଗିଛେ, ଇଟା ଇ ପାଖ ତରା ହେ କି ନି ବେଲେ ପାଖେ ହିଆଡ଼କେ ବନେ ଲାଗିଥିଲା। ଇଟା ଯଉଛୁଁ ଇହାଦେ ହିଟେଇ କରି। ଆଉ ଗୁଟେ ଜାଲ୍ ସେନ ଅଛେ, ତାହେଲେ ହିଆଡ଼ୁ ହିଟା ତାନବା, ସେଟା ବି ଦେଖଉଛେଁ ତମକୁ। ଟୋଟାଲ୍ ମିଶିକରି 2 କେଜି ପଖାପଖି ହେଇଯିବା। କେତେ କେଜି ହେବା ଯେ କମେଣ୍ଟ କର ହେଲା, ମୁଇଁ ତ ମାଛ୍ ମୁଚି ହେତେ ନି ଜାନେ। ଦେଖ, ଦୁଇଟା ଭିଡିଓ ହେଇଯିବା ଭାଇ, ବହୁତ ଲମ୍ବ ହେଇଗଲାନ କିନି ଭିଡିଓ। ତ ଆଉ ଗୁଟେ ଭିଡିଓକେ ବି ଦେଖବାର୍ ଲାଗି ଚାହୁଁଛ, ଆମେ କେନ୍ତା ମାଛ୍ ଲଗେଇଥିନୁ, କେନ୍ତା ଖେଲନୁ, କାଣା କନୁ, ସେ ଭିଡିଓ ମାନେ ଦେଖବାର୍ ଅଛେ ବେଲେ ଏନ୍ତା ବି ତମେ ଦେଖି ନାଇଁ ପାର, କାଏଁ କି ତମେ ସବସ୍କ୍ରାଇବ୍ କର, ସବସ୍କ୍ରାଇବ୍ କଲେ କିନି ସବୁ ଭିଡିଓ କିନି ତମର୍ ନିକେ ପହଞ୍ଚି ପାରବା, ଦେଖି ପାରବ ତମେ। ଦେଖ ଅଜିତ, ଏ କାଁ ଚମକଉଛୁ ଭକୁଆ ନହେଲେ। ଆଉ ଫେର୍ ବାରିଶ ଷ୍ଟାର୍ଟ ହେଇଗଲାନ ଦେଖ। ଏଟା ବାରିଶ, ବାରିଶ। ହଁ, ତ ଚାଲ ହେନ ଗୁଟେ ଥ ତ, ଥମ୍ବନେଲ୍ ଟେ ଘିଚି ହେମା। ହେନ ଥ, ହେନ ଥ। ତ ଭାଇ, ଇହାଦେ ଥମ୍ବନେଲ୍ ବି ଉଠେଇ ଦେନା। ଏଟା ପୁରା ଗୁଟେ ଝୁଲା ହେଇଯିବା ଭଳିଆ ଲାଗୁଛେ ମାଛ୍। ଆଉ ସେଟା ଆମର୍ ମଶାଲଦାନୀ ଫିକି ଦେଇଛୁଁ, ହିଆଡ଼କେ ମୋର୍ କାକା ଯାଇଛେ ଆଉ ଗୁଟେ ବଡ଼୍ ମାଛ୍ ଆନବା କିନି, ସେଥିର୍ ଲାଗି। ତ ଇହାଦେ ଇଟା ମାଛ୍ ମୁଟି ହିଟେଇଛୁଁ, ଆଉ ଇହାଦେ ଯିମା, ଆଉ ଗୁଟେ ଜାଲ୍ ହେନ ଖେଲା ହେଇଛେ, ସେଥି କେନ୍ତା ଲାଗିଛେ ସେଥିର୍ ବି ଇହାଦେ ଦେଖେଇଦେମି। ତାରପରେ ଇନୁ ସେଟା ଡାଇରେକ୍ଟ ଘର୍ ପଲାମା, ବର୍ଷା ବି ବହୁତ ହେଲାନ, ଆଉ 5 ବଜୁଛେ ନ କିନି, ସେଥିର୍ ଲାଗି, ଆଉ ଡ୍ୟୁଟିର ଟାଇମ୍ ବି ହେଇଗଲାନ, ମୁଇଁ ସିଆଡ଼େ ପଲାବାର ଅଛେ, ସେଥିର୍ ଲାଗି। ତ ଚାଲ ମୁଇଁ ତମକୁ ସେନ ଦେଖଉଛେଁ, ଆଉ ଗୁଟେ ଜାଲ୍ ଥି କେତେ ଲାଗୁଛେ ହେଲା।